Hello guys, welcome back to my another mini vlog. ବହୁତ ଦିନ ପରେ ଆଜକା ଆମେ ଆମର୍ ଗାଁ ଯାଉଛୁଁ, ଯେନ୍ଟା କି ପୁରା ସଡନଲି ହିଁ ପ୍ଲାନ୍ ହେଲା। ଯେହେତୁ ସଡନଲି ହିଁ ପ୍ଲାନ୍ ହେଲା ବୋଲି ଆମେ ଆମର୍ ସାମାନ କେ ବି ହେନ୍ତା ଜଲ୍ଦି ଜଲ୍ଦି ସବୁକେ ପ୍ୟାକିଂ କରି ପକାଲୁ ଆରୁ ସବୁ ବ୍ୟାଗ୍ ମାନକେ ଭରି ଦେଲୁ। ଠିକ୍ ହେ ଟାଇମ୍ ଥି ବି ମୋର୍ ଭାଇ ତାର୍ ଏକାଡେମୀ ଯାଉଥିସି ବୋଲେ ତାହାକେ ବି ଆମେ କହେସୁଁ ଆମର୍ ସାଙ୍ଗେ ଚାଲ୍ ବୋଲି। ଇଆଡ଼େ ଯେ ମୋର୍ ବହେନ୍ ଗାଁ ଯିବାର ଖୁସି ଥି କାଁ କାଣା କହି ପକାସିନ। ଆମେ जा रहे हैं ବୁଲି, वाह, हम जा रहे हैं गाँव। ହେନ୍ତେ ହିଁ ଅଲରେଡି ବହୁତ ଲେଟ୍ ହେଇଥିସି ବେଲେ ଆଉ ଲେଟ୍ ନାଇଁ କରି କରି ଜଲ୍ଦି ଜଲ୍ଦି ଆମେ ବାହାରି ଯାଏସୁଁ। ବାଟେ ଗଲା ବେଲେ ଏତେ ସୁନ୍ଦର ସୁନ୍ଦର ଭ୍ୟୁ ମାନେ ପଡ୍ସି ଯେ ମୁଇଁ ତ ଖାଲି ଭିଡିଓ ହିଁ ବନଉଥିସିନ। ଇନର୍ ଭ୍ୟୁ କେ ଦେଖିକରି ତ ମତେ ପୁରା ଶାନ୍ତି ଲାଗି ଯାଏସି। ଦେନ୍ ଆମେ ପହଞ୍ଚି ଯାଏସୁଁ ସମ୍ବଲପୁର, ଆଉ ହେତ୍କି ବେଲେ ତ ସନ୍ଧ୍ୟା ବି ହେଇଯାଇଥିସିନ। ଆମେ ଯେବେ ବି ସମ୍ବଲପୁର ଆଏସୁଁ, ଇନ ହିଁ ନାସ୍ତା ଖାଇଥିସୁଁ। ବରା ଏତେ ଗରମ ଥିସି ଯେ ମୁଇଁ ତ ଖାଇ ବି ନାଇଁ ପାରୁଥାଏଁ। ତାପରେ ଆମେ ବାହାରି ଯାଏସୁଁ ସମଲେଇ ମନ୍ଦିର ଯିବାର୍ ଲାଗି। ଫାଇନାଲି ଆମେ ସମଲେଇ ମନ୍ଦିର ପହଞ୍ଚି ଗଲୁ। ତ ଚାଲ ଆପଣମାନକେ ଦେଖାମି ଇନର୍ ଭ୍ୟୁ କେନ୍ତା ଅଛେ ଯେ। ଆପଣମାନେ ଦେଖି ପାରୁଥିବେ ଇନର୍ ଭ୍ୟୁ କେତେ ସୁନ୍ଦର ଦେଖା ଯାଉଛେ। ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗ୍ସି, ତାହେଲେ ମୋର୍ ଚ୍ୟାନେଲ୍ କେ ନିହାତି ସବସ୍କ୍ରାଇବ୍ କରିଦେବେ।